ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଦେଖୁନ୍, ଆଜି ଇହାଦେ ନିକେ ଏଟା 9 ବାଜଲାନ, ଆଉ ଗଧା ଗୁଧି ତ ସବୁ ସାରଲିନ। ଆଉ ଇଏ ତ ଆସଲେ ପୂଜା କରବେ, 10 ବାଜଲେ 11 ଆଏସନ୍ ସବୁ କାମ ଧାମ ଟିକେ ସାରି କରି। ଆଉ ନିକେ କାଲି ରାତି ଯାକର ରିଶାକେ ଜର ଆନିଛେ, ବେଲେ କାଲି ଦିନ ଯାକର ଆନୁଥିଲା, ଥଣ୍ଡା ଥୁଣ୍ଡି କିଛି ବି ନାଇଁ, ଖାଲି ପୁରା ଦିହି ପୁରା ପୁଡ଼ି ଯାଉଛେ ପୁରା। ମେଡିସିନ ଖୁଆଲେ କମି ଯାଉଛେ, ଫେର୍ ଘାଏ ହଉଛେ। କାଲି ରାତି ଯାକର ପୁରା ଦିହି ତତିଛେ। ବେଲେ ଆଜି ସକାଲୁ ହେଟା ନିକେ 7 ନାଇଁ, ପୁରାପୁରି 5:30 ବଜେନୁ ଉଠଲା, 5:30 ବଜେନୁ ଉଠଲା, ଆରୁ ନିକେ ହେଟା ସବୁ ଚେତିଥିଲା, ଖେଲଲା, ଖେଲଲା, ତାପରେ ଇହାଦେ ହେଟା ବି ଉଠଲାନ, ଉଠି ତ ଛେ ସକାଲୁ, ଆରୁ ବାକି ହେଟା ମୋବାଇଲ ଲଗେଇ ଦେଇଥିଲି ମୁଇଁ ହେଟା, ବୋଇଲେ ଘରର କାମ ଗଧା ଗୁଧି କରୁଥିଲି ବୋଲିକିରି। ଆଉ ଇହାଦେ ଡକ୍ଟର ନିକେ ଟିକେ ନେମି, ନମ୍ବର କରା ହେଇଛେ, 33 ନମ୍ବର ଅଛେ, ବେଲେ 11:30, 12 ବଜେ ଆଡ଼େ ଆସବାର୍ ଲାଗି କହିଛନ୍। ବାକି ଦେଖୁନ୍ କେନ୍ ଖରା, ଯେନ୍ ଖରା ଯେ ନି କହୁନ, ପୁରାପୁରି ଇଟା ତ ଘରୁ ବାହାରି ବି ନି ହେବାର୍, ଯେନ୍ ଖରା ଯେ। ବାକି ନିକେ କାଲି ବି ଜର ଆନୁଥିଲା, କାଲି ଦିନଟେ ଦେଖିଲି, ଭେଲ୍ ଛାଡ଼ି ଯିବା କେଁ ମେଡିସିନ ଦେଲେ ବୋଲିକିରି। ବାକି ନି କମବାର୍ ଜର, ହେନ୍ତେ ହିଁ ଜର ଆନୁଛେ, ପୁରା ଶୁଖିଗଲାନ, 2 କେଜି ଶୁଖିଗଲାନ ପୁରା। ଆଉ ରିଶା ନିକେ 16 କେଜି ଥିଲା, ଇହାଦେ ପୁରା 14 କେଜି ହେଇଗଲାନ, ପୁରାପୁରି ଶୁଖିଗଲାନ ଏଇ ଜର ଲାଗି ବୋଲିକିରି। ଆଉ ଖାନା ପିନା ବି ଭଲସେ କିଛି କରବାର୍ ନି। ବେଲେ ହେଟା ଡକ୍ଟର ନିକେ ନେମି 11:30, 12 ବଜେ ଆଡ଼େ। ବେଲେ ଛୁଆମାନକୁ ଜର ଆନଲେ ଟିକେ ବି ଭଲ୍ ନାଇଁ ଲାଗେ। ଆଉ ହେଟା ଇଟା ଇଶା ଶୁଇଛେ ତାଲି। ଆଉ ରିଶା କାଁ କରୁଛେ ଦେଖମା ଚାଲ। ଆଉ ଇଟାକେ ଇଟା ମୋବାଇଲ ଲଗେଇଦେଲି, ଆଉ ଗଧା ଗୁଧି ସବୁ କାମ ଧାମ ସାରଲି। ସକାଲର 5 ବଜେନୁ ଆଜି ଉଠଲାନ, ଆଉ ଯେବେ ବି ତାକେ ଜର ଆନସି କିନି, ପୁରା 5 ବଜେନୁ ଉଠସି, ଆଉ ରାତିରେ ଶୁଏ ବି ନି ଭଲସେ। ବେଲେ ନିକେ କାଲି ଦିନ ଯାକର ନା ଥଣ୍ଡା, ନା ଖାସି, ନା କିଛି ନା କିଛି, ପୁରା ଅଚାନକ ପୁରା ଜର ଆନିଛେ। ଏତେ ଟେମ୍ପରେଚର ପୁରାପୁରି ନି କହୁନ ଯେତେ ଯେ ନିକେ, ପୁରା କେତନି କେତେ। ଆରୁ ନିକେ ବେଲେ ଦିନଟେ ଦେଖି ଦେଖିଲି, ପାରାସିଟାମଲ ଦେଇ ଦେଖିଲି, କିଛି ତ ଥଣ୍ଡା ଥୁଣ୍ଡି ତ ହେବାର୍ ନି ବୋଲିକିରି। ଆଉ ହେଟା ଚୁପା ଚୁପ୍ ଇଶା ରଖିଥିଲା ତା ସାଇଡ୍ ଡ୍ର ଥି କିନି, ହେଟା କଲେ କଲେ ତାହାକେ ନେଇ ଯାଉଛେ ହେଟା। ଚୁପା ଚୁପା ହେଇଯାଇଛେ। ଫ୍ରିଜରେ ଅଛେ, ଦେମି, ଖାଇବ? ତ ଏଟା ଦେଖୁନ୍, ସ୍ଲିମର ରସ୍, ଗେଟ୍ your body slim, ଆଉ ନିରୋଗୀ କମ୍ପାନୀ ଏ କିଛି। ଦେଖୁନ୍, burn fat, shape, weight loss। ତ ଏଇଟା 10ରୁ 20 ml, ଦିନକ ଦୁଇଥର। ୱାଟର ବି ନେଇ ପାରବେ, ବାକି ଜିରା ପାନିରେ ପିଇବାର୍ ଲାଗି ମତେ କହିଥିଲେ। ମୁଇଁ ଜାନୁ ଯାର୍ ଥ୍ରୋରୁ ମଗେଇଥିଲି। ଆଉ କେତେ ତାର ଜିନିଷ୍ ପଡୁଛେ ଦେଖୁନ୍, ପୁରା ଗିଲୋଇ, ଭୃଙ୍ଗରାଜ, ତାପରେ ପିପଲି, ମିର୍ଚ, ସବୁ A to Z ସବୁ ପଡୁଛେ ଏଇଟା ମାନେ। ତ ଏଇଟା ଭଲ୍ ହେଇଥିବା, ଭଲ୍ କାମ୍ ଦେସି, କାମ୍ ଦଉଥିଲା ବି। ବାକି ନିକେ ଯେନ୍ ଜିରା ପାଏନ୍ ଫୁଟେଇ କରି ପିଇବାରଟା ମତେ ପୁରା ସକାଲୁ ଟାଇମ୍ ନି ହୁଏ, ତାର ମାନେ କଧରା ଲାଗ୍ସି। ବାକି ନି ହେଲେ କାମ୍ ଦଉଥିଲା ଏଇଟା। ଆପଣମାନେ ବି ମଗେଇକରି ପିଇ ପାରବେ। ବାକି ନିକେ ଡାଏଟ୍ଟା ଜରୁରୀ, ଯେତେ ଜିରା ପାଏନ୍, ଯେତେ ସ୍ଲିମର ରସ୍ ପିଇଲେ ବି, ଆଉ ଇଟା ପିଇଦେବେ ଆଉ ହେନ୍ତା ଏକା ଯେନ୍ତା ଖାନା ଆଗରୁ ଖାଉଛନ୍, ହେନ୍ତା ଏକା ଖାଇବେ ବେଲେ କିଛି କାମ୍ ନି ଦିଏ ଏଇଟା। ବାକି ଡାଏଟିଂଟା ବହୁତ ଇମ୍ପୋର୍ଟାଣ୍ଟ ୱେଟ୍ ଲସ୍ ଲାଗି। ଆଉ ଯେତେ ବି ଜାଣା କଲେ ବି ନିକେ ଡାଏଟ୍ଟା ଜରୁରୀ, ଯେତେ ଏକ୍ସରସାଇଜ୍ କରୁନ୍ କି ଯାହା ବି କରୁନ୍। ଆଉ ଇଟା ପିଇବେ ଆଉ ଡାଏଟ୍ ବି କଣ୍ଟ୍ରୋଲ କରବେ, ମିଠା ମୁଠି, ଛନା ଛୁନି ଜିନିଷ୍, କିଛି ବାହାରର କିଛି ଜିନିଷ୍ ନି ଖାଇବେ ବେଲେ ନିକେ ବହୁତ ଜଲ୍ଦି ପତଲା ହେଇପାରବେ ଏଇଟା। ଏଇଟା ଆୟୁର୍ବେଦିକ ଏ, ବହୁତ ସେଫ୍ ଏ ଏଇଟା। ତ ମୁଇଁ ଇହାଦେ ଇଟା ମାନେ କିଛି ୟୁଜ୍ ନାଇଁ କରବାର୍। ମୁଇଁ ନିଜେ ଖାଲି ଡାଏଟିଂ କରୁଛେଁ, ଯେନ୍ଟା ମୁଇଁ ଇଣ୍ଟରମିଟେଣ୍ଟ ଫାଷ୍ଟିଂ କରୁଛେଁ। ଥରେ କି ଦୁଇଥର ଖାଏସି, ବେଶୀ ସେ ବେଶୀ ହେଲେ, ବେଲେ ସେଟା ବହୁତ ବଢ଼ିଆ ରିଜଲ୍ଟ ଦଉଛେ। ମୁଇଁ ଭିଡ଼ିଓ ସକାଲୁ ରାତ ତକ୍ କାଣା କାଣା ଖାଏସି ଯେ ସେଟା ମୁଇଁ ଆଗକେ ଆପଣମାନଙ୍କୁ ବତାମି। ତ ଚାଲୁନ୍ ଫିର୍। ଖାନା ପିନାରେ ଆଉ ଖରା ଲାଗି କିଛି ଆଉ ଜିନିଷ୍ ନି ରାନ୍ଧବାର୍ ନ। ଆଉ ଏଇଟା ଦେଖୁନ୍, ଲିଆ ବଡ଼ି, ଆଉ ତଲେ ହେଟା ଚାଉଲ୍ ବଡ଼ି, ଦହି କାକେର୍ କରାହେବା, ଦହି ନି ପକାବାର୍ ତାଲି, ଜଲ୍ଦି ପକାଲେ ଖଟା ହେଇଯାଏସି, ସେଥିର୍ଲାଗି ଏଇଟା କାକେର୍ ଆଉ ଉଇଲ୍ କରି କୁରିକି ରଖିଦେଇଛେଁ। ଆଉ ଖାଇଲା ବେଲେ ଦହି ଆର୍ ନୁନ୍ ପକେଇକରି ମିର୍ଚା ମୁର୍ଚି ପକାହେବା। ଆଉ ଏଇଟା ମିଲ୍ ମେକର୍ ତରକାରୀ, ବେଲେ ମିଲ୍ ମେକର୍ ଆଉ ଆଲୁ, ଆଉ ଏଇଟା ଝୁନଗା ଭଜା, ସବୁ ପଖାଲର ପାଗ୍ କରାହେଇଛେ। ଆଉ ଛୁଆମାନେ ଖାଲି ଦାଏଲ୍ ଖାଇବେ, ଆଉ ଇମାନେ ବି ଇହାଦେ ପଖାଲ୍ ଖାଉଛନ୍। ଆଗରୁ ଯେନ୍ତା ଚୁଡ଼ା ଭୁଜା, ରୁଟି ଖାଉଥିଲେ କି ନି, ଏତ୍କି ଖରାରେ ହେଲେ ରୁଟି ରୁଚବା କେଁ ଖାଇବାର୍ ଲାଗି? ବେଲେ ନିକେ ଏଇଟା ଶାଗ୍ ରାନ୍ଧୁଛେଁ। ବେଲେ ପଖାଲରେ ଯେନ୍ ଯେନ୍ଟା ଜିନିଷ୍ ଭଲ୍ ଲାଗ୍ବା, ସେଟା ଖୁଆ ହେବା। ଆଉ କାଣା, ଆଲୁ ଇଆଡ଼େ ପ୍ରେସର୍ କୁକର୍ରେ ସିଝା ହେଇଛେ, ଛୋଟ୍ ଛୋଟ୍ ଆଲୁ, ବେଲେ ଆଲୁ ଆଉ ମିଲ୍ ମେକର୍ କଷା ଆଉ ଶାଗ୍, ତାପରେ ଝୁନଗା ଭଜା ହେଟା, ଆଉ ଦାଏଲ୍ ଆଉ ବଡ଼ି, ବସ୍ ଏତେ ରନ୍ଧା ବଢ଼ା। ବେଲେ ଇହାଦେ ଆମର୍ ଯିବାର୍ ବି ଅଛେ। ଆଉ ଦେଖବେ ଖରା ଦିନେ ନିକେ ଟାଇମ୍ ଜଲ୍ଦି ଯିବାର୍ ନି। 12 ବାଜିଗଲେ ନିକେ ବହୁତ୍ ଖରା ବେଲ୍ ଲାଗୁଛେ। 12 ବଜେ ତକ୍ ଆମର୍ ରନ୍ଧା ବଢ଼ା ବି ସରିଯାଉଛେ। ଆଉ ଏଇଟା 12:30 ବଜେ ଆଡ଼େ ଯିମୁ ଡକ୍ଟର ନିକେ, 33 କି 34 ନମ୍ବର ହେଟା ହେଇଛେ। ଫୋନ୍ କରିକିରି ବାପା ନମ୍ବର କରିଦେଇଥିଲେ, ବେଲେ ନିକେ ସେ ନମ୍ବର ଟାଇମ୍ ଆସ୍ଲେ ସେ ସିଆଡ଼ୁ ଫୋନ୍ କରସି ନ। ଆଉ ବାକି କାଁ କରବେ, 1 ବଜେ ବୋଲିକି କହିଦେବେ, ଇଆଡ଼େ 3 ବଜେ ତକ୍ ପୁରା ବସବାକେ ପଡ଼୍ସି, ଏତ୍କି ଲେଟ୍ ହେସି। ମନୋଜଙ୍କର ବେଲେ ତ ଆମେ ରିଶାକେ ଦେଖାସୁଁ, ଆଉ ରିଶାକେ ବେଶୀ ଜର୍ ଜୁରା ଥଣ୍ଡା ଥୁଣ୍ଡି କିଛି ବି ନାଇଁ ହୁଏ, ବହୁତ କମ୍ ଯାଏସୁଁ। ତ ଏଇଟା ଦେଖୁନ୍, ଯିବାର୍ ଲାଗି ବାହାରଲୁନ ଡକ୍ଟର ନିକେ, ତାର୍ ପାନି ବୋତଲ ଧରଲିନ। ଏ ଦେ ଜୁତା ବେଟା। ଏନ୍ତାରେ ପିନ୍ଧ, ପଡ଼ିଯିବା ନାଇଁ ହେଲେ। ଯାହଉ ବାଦଲ ଟିକେ କରୁଛେ, ହେଲେ ରକ୍ଷା ଅଛେ ଆଜି। କାଣା? ଇଆଡ଼େ ଦେଖ। ହଁ, ଘିନ୍ମା, ଫ୍ରୁଟି ଘିନ୍ମା, ଗଲା ବେଲେ ଘିନ୍ମା। ତ ଏଇଟା ଦେଖୁନ୍, ସମସ୍ତେ ଖାଇ ପିଇ ସାଇଲୁଁ। ଆଉ ଏମାନେ ତ ଏଇଟା ପଖାଲ୍ ଖାଉଛନ୍ ଏଭେ। ଇସା ସବ୍ ଖାଇଲୁଁ, ଆର୍ ଏଇଟା ରିଶା ଲାଗି ଅଙ୍ଗୁର ନେଇ ଦଉଛେଁ ଧୁଇ କରି। ଆଉ ସେ ଭାତ୍ ଚାମଚେ କି ଦୁଇ ଚାମଚ ନ ଖାଏଲା, ନି ଖାଏଲା ଭାତ୍। କିଏ ଦୁଷ୍ଟ ହଉଛେ? କିଏ ଦୁଷ୍ଟ ହଉଛେ? ମାମୁନ୍? ହଁ, ଗ୍ରେପ୍ସ ଖାଇବୁ? ଗିନାରେ ନିଅ। କେତେ ଖାଇବ? Two, three. ଆଉ ଇଟା ଫିର୍ ସନ୍ଧ୍ୟା 6:30, 7 ବାଜଲାନ, ଆଉ ଇସା ଇଟା ବନେଇଛେ ଭୁଜା ପାକ୍, ଆଉ ଇଆଡ଼େ ଚାହା ବନେଇଛେ। ଏନ୍ତା କରି ଏକା ମୋର୍ ଡାଏଟିଂ ସବୁ ଭଙ୍ଗ କରିଦେସି ଇଏ। ଆଉ ଯେତେ ନିଖା କଣ୍ଟ୍ରୋଲ ବେଲେ ବି ଦେଖୁନ୍, ସକାଲର୍ ସିଙ୍ଗଡ଼ା ଥିଲା, ବୋଲେ ସିଙ୍ଗଡ଼ା ବି ସାନିଛେ, ମିକ୍ସଚର୍, ଲେମ୍ବୁ, ଉଇଲ୍, ପାତଲଘଣ୍ଟା, ଧନିଆ ପତର୍, ସବୁ A to Z ସବୁ ଦେଇଛେ ଆର୍ ମସ୍ତ କରି ଭୁଜା ପାକ୍ ବନାସି। ଆଉ ହେଟା ଖାଉଛେ ହେଟା, ବୋଲେ ମୁଇଁ ବି ଟିକେ ଟିକେ ଖାଇ ଦଉଛେଁ। ଇଟା ଫିର୍ ରାତିର ଖାନା। ତାପରେ ଦେଖୁନ୍, ଆଜି ବି ଇହାଦେ ସକାଲେ ମିଲ୍ ମେକର୍ ଆଲୁ କଷା ବନା ହେଇଥିଲା, ଭଲ୍ ଲାଗଲା ବୋଲିକିରି ଆୟୁଷ କହିଲେ, ବେଲେ ଇହାଦେ ଫେର୍ ସେଟା ବନା ହେଇଛେ, ଆଲୁ ମିଲ୍ ମେକର୍ ତରକାରୀ ଟାଇପ୍ର, ଆଉ ଭେଣି ଭଜା ହେଟା, ଆଉ ଏଟା ଦାଏଲ୍ ତଡ଼କା। ଆଉ ଇଆଡ଼େ ଇଟା ମୁଇଁ ପାପଡ଼ ଛାନୁଛେଁ, ବେଲେ ପଖାଲ୍ ଇହାଦେ ବି ପଖାଲ୍, ଅଧା ଲୋକ୍ ପଖାଲ୍ ଖାଏସନ୍, ଅଧା ଲୋକ୍ ରୁଟି ଖାଏସନ୍। ବେଲେ ନିକେ ଇହାଦେ ଏଟା ପାପଡ଼ ଛନା ହଉଛେ ହେଥିର୍ ଲାଗି, ପଖାଲ୍ ଖାଏମୁ ବୋଲିକିରି। ବାକି ପାଏନ୍ ଆସୁଛେ, ସିଆଡ଼େ ପାଏନ୍ ବି ଛିନ୍ମୁ। ମୋର ଆଇରନ୍ ଡେଫିସିଏନ୍ସି କମ୍ ଅଛି ନା, that's why. ଇହାଦେ ସମକର୍ ଖାନା ପିନା ସରଲା, ତାପରେ ହେଟା ଖାଉଛନ୍, ବୋଲେ ଡାଇନିଂ ଟେବୁଲ୍ ଠାନ୍ ଦାଦା ଘରେ ସବ୍ ଖାଉଛନ୍। ଆଉ ଇଆଡ଼େ ଏଇଟା ଗ୍ୟାସ୍ ଗୁସା ସବୁ ଧୁଇ ଧୁଆ ଦେଲୁନ, ଯେହେତୁ ପାଏନ୍ ଆସୁଛେ, ବେଲେ ପାଏନ୍ ଆସ୍ଲେ ଘର୍ ଧୁଇବାଟା ସାର୍ ନ, ଆଉ ପାଏନ୍ ଆଏବା ବେଲେ ଖରା ମାସେ ପାଏନ୍ର ଟିକେ ଅସୁବିଧା, ବେଲେ ରାତିରେ ସବୁବେଲେ ହେନ ଧୁଇସୁଁ। ଆଉ ଇହାଦେ ସବୁ କାମ୍ ଧାମ୍ ସବୁ ସରଲାନ, ତାପରେ ଇହାଦେ ଉପରକେ ଯିବା ଟାଇମ୍, ଖାନା ପିନା ତାଙ୍କର୍ ଲାଗି ଧରିକରି। ତ ଇହାଦେ ଆମେ ଇଟା ଯାଉଛୁଁ ଉପର୍, ସବୁ କାମ୍ ଧାମ୍ ତ ସବୁ ସରଲା। ତାପରେ ତାଙ୍କର୍ ଲାଗି ଖାନା ପିନା ସବୁ ବଢ଼ା ହେଲାନ। ଆଉ ଯେନ୍ଟା କି ଦାଏଲ୍, ପାପଡ଼ ଆଉ ଆଲୁ ସୋୟାବିନ୍ ତରକାରୀ, ଭେଣ୍ଡି ତ ଖାନ୍ନି, ଆଉ ପରଟା। ପରଟା ଇସାର୍ ଲାଗି ବି ଗୋଟେ କରାହେଇଛେ, ଆଉ ମାନେ ଦୁଇଟା ତିନିଟା ପରଟା ଆନିଛେ, ଆଉ ବାକି ସବୁ ଇସା ଆଲୁ ମିଲ୍ ମେକର୍ ଖାଏବା, ଏମାନେ ଦାଏଲ୍ ଖାଏବେ। ଆଉ ରିସା ଖାଏବା ପାପଡ଼। ଖାଇଦେ ରେ ମାମା। ରିସା ଇହାଦେ ନି ଖାଏଲା, ତାକେ ଭଲ୍ ନି ଲାଗ୍ବାର୍ ଯେ ଖାନା ପିନା ଟିକେ ନି କରବାର୍।